ଜୁହାର, ଜୟ ମା ସମଲେଇ। ତ ଫ୍ରେଣ୍ଡସ୍ ମାନେ, ଆଜି ଯାଉଛେ ପୁରା ଫ୍ରେଶ୍ ଫ୍ରେଶ୍ ଭିଡିଓ। ଦିନ ହଉଛେ ଗୁରୁବାର। ଏଇଟା ଦେଖୁନ୍, ସକାଲୁ ନିନିକେ ନା ମୁଇଁ ସ୍କୁଲ ବଟେଇ ଦେଇଥିଲି, ତାପରେ ମୋର୍ ଗଧା ବୁଡ଼ା କରିକିରି ଏଇଟା ମୁଇଁ କୁରି ହଉଥିଲି। ଆହାନି ବାଲ୍ ଝଡ଼ା ଟିକେ କମ୍ ହେଇଛେ, ଘାଏ ଏନ୍ତା ଝଡ଼ସି ବାଲ୍ ଯେ କାଣା କହେମି, ପୁରା ଲାଁଡ଼ି ହେଇଯିମି କେଁ ବଲବ। ଆଉ ଥରେ ଥରେ ନାଇଁ ଝଡ଼େ, ପୁରା ଖୁସ୍ ଲାଗିଯାଏସି କିନି କହ ତ ବାଲ୍ ନାଇଁ ଝଡ଼ଲେ। ତ ଏଇଟା ମୁଇଁ କୁରି ହେଇ ହୁଆ ସାରମି, ଆଉ ତାପରେ ଟିଫିନ୍ ପତର୍ ବନାମି। ଟିଫିନ୍ ବି ନାଇଁ ବନାବାର୍ ତାନ୍, ମତେ ପିଠା ବନାବାର୍ ଅଛି, ଲେକିନ୍ ପିଠା ବନାଲେ କେତେ ଲେଟ୍ ଲାଗ୍ସି ଆପଣମାନେ ବି ଜାନିଛ। ଯେନ୍ତା ମୋଟା ପିଠା ବନାବ ତ ସିଝବାର୍ ଲାଗି ତ ଲାଗ୍ବା ନା ତାକେ 20 ମିନିଟ୍, 25 ମିନିଟ୍ ବାଗି। ତ ମୋର୍ ହଜବେଣ୍ଡ ନା ଗାଧୁଥିଲେ, ତ ମୁଇଁ ଭାବୁଛେଁ ଚକେଲ୍ କରିଦେମି କେଁ ବୋଲିକିରି। ଉଷୁନା ଚଉଲ୍ ବୁତରିଛେଁ, କିଛି ନାଇଁ, ଚକେଲ୍ ନା ପତଲା ପତଲା ଦିଶି ଆଉ ପିଠା ମୋଟା ଦିଶି, ତ ମୁଇଁ ପତଲା ବି ନା କରେ କି ମୋଟା ବି ନା କରେ, ମିଡ଼ିୟମ୍ କରିଦେମି ନା ଜଲ୍ଦି ହେଇଯିବା। ଆଉ ଇଟା ଦେଖ, ଫଟାଫଟ୍ ସିନ୍ଦୁର ଲଗେଇଦେଲି। ତାପରେ ଟିଫିନ୍ ପତର୍ ବନାମି, ତାଙ୍କୁ ଦେମି, ଏତ୍କି କରବାର୍ ତକ୍ ତ ନିନି ପଲେଇ ଆଇବା। ସେ 6:30ନୁ 8:30, ତାରଟା 2 ଘଣ୍ଟା। ତାଙ୍କେ ବଟେଇ ଦେବ, ଆଏବ ଉପରକେ, ଗଧା ବୁଡ଼ା କରବ, କପଡ଼ା ଲତା କାଚିବ, ତାପରେ ଟିଫିନ୍ ପତର୍ ବନେଇକିରି ଖାଇ ପିଇ ସାରବ କି ଛୁଆ ପଲେଇ ଆସି। ତ ଦେଖୁନ୍, ମୁଇଁ ହେଇଗଲି ରେଡ଼ି। ଆଉ ଚାଲ ଯିମା, ଟିଫିନ୍ ପତର୍ ବନାମା। ଆଉ ଆଜି ଟିଫିନ୍ରେ ଆପଣମାନେ କାଣା ଖାଇଥିଲ ଯେ ନା, କମେଣ୍ଟ କରିକି ନିଶ୍ଚୟ କହବ। ତ ଏଇଟା ମୁଇଁ ପଚରଉଥିଲି ତମକୁ କେତେ ବେଲ୍ ଲାଗ୍ବା ବୋଲିକି, ତ ସେମାନେ କହିଲେ କି 10-15 ମିନିଟ୍ ଲାଗ୍ବା, ଯ ଜଲ୍ଦି ବନାବ ଯ ବୋଇଲେ। ତାପରେ ଫଟାକ୍ ସେ ରନ୍ଧା ଘରକେ ପଲେଇ ଆଇଲି। ସକାଲେ ଚଉଲ୍କେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି ନ, ଜାର୍ରେ ଅଛେ। ତ ମୁଇଁ ଗ୍ୟାସ୍ ଅନ୍ କରିଦେଲି, ତାୱା ବସେଇଦେଲି। ତାପରେ ନା ଇଟା ଇନ ନୁନ୍ ଦେଇଦେମା ଆଉ ଭଲ୍ କରି ସାନି ଦେମା। ଆଉ ଜଣେ ମତେ ପଚରଉଥିଲେ ଓଟ୍ସ ବଲସ, ଓଟ୍ସଟା କାଣା ବୋଲିକିରି, ତ ଦୁକାନେ ନା ମିଲି ଯାଏସି। ଦେଖ, ଇଟା ଓଟ୍ସ ବଲସନ୍, ଇଟା ମସାଲା ବାଲା, ଗୁଟେ ସାଦାଟା ବି ଆଏସି। ତ ମୋର୍ ନିନି ନା ବହୁତ ପସନ୍ଦ ତାର୍ ମସାଲା ଓଟ୍ସ। ଟିକେ ତେଲ୍ ଥି ଭାଜି ଦେବ, ପାଏନ୍ ଦେଇକି ଡବକେଇ ଦେବ, ନୁନ୍ ନୁନା କିଛି ବି ଦେବାର୍ ନା ପଡ଼େ, ମସ୍ତ ଖାଇଦେସି। ତ ସକାଲେ ତାକେ ଟିଫିନ୍ ଦିଟା ଦେଇଥିଲି, ଦେହେର୍ ଲାଗି ବି ବହୁତ ଭଲ୍ ଏ, ଆଉ ଯିଏ ପସନ୍ଦ କରୁଛେ ତ ଭଲ୍ ଏ ଦେବାରେ କହ। ତାପରେ ଦେଖ, ଏଇଟା ମୋର୍ ହଜବେଣ୍ଡ ଆନିଥିଲେ ଛତି ପାଏ, ଯେନ୍ଟା କି ପୁଆଲ୍ ଛତି, ମଞ୍ଜି ବାଲା। ଆଜକାଲ୍ କେନ ପୁଆଲ୍ ଛତି ପିଆବ ସ୍ପେଶାଲଟା ଯେ କହ କି ନି। ତ ମଞ୍ଜି ବାଲା ପା ନଉଛନ୍ 100 ଟଙ୍କା। ଆପଣଙ୍କର୍ ଆଡ଼େ ପା କେତେ ଯେ କମେଣ୍ଟରେ କହବ। ଯେତେବେଲେ ମିଲସି ଶ୍ରାବଣ ମାସ୍ ଆଲେ, ତ ହେତେବେଲେ ତ 50 ଟଙ୍କା ପାର୍ ବି ମିଲିଯାଏସି, ବାକି ଆହାନି ଥୋଡ଼ି ନା ମିଲବା କେଁ। ଆହାନ୍ ତ ନି ମିଲେ, 100 ଟଙ୍କା ଲେଖା ପା ହେଇଛେ। ତାପରେ ପିଠା ଥି କାଣା ଚଟନି କରମି ବୋଇଲି, ରାତିର ଚନା ମସଲା ଥିଲା, ଏଟା ଗରମ କରିଦେମି, ଖାଇଦେମି। ଏଟା ଦେଖୁନ୍, ମୋର୍ ହଜବେଣ୍ଡ ମୋର୍ ଭିଡିଓ ଦେଖୁଥିଲେ, ବର୍ଷକର ପୁରାନା ଭିଡିଓଟେ ଆଇଥିଲା ଫେସବୁକ୍ରେ, ସଜେଷ୍ଟ ନାଇଁ କରସି କେଁ, ହେଟା ଦେଖୁଥିଲେ। ଏଟା ଦେଖ, ପିଠା ବି ହେଇଗଲା ରେଡ଼ି, ତାର୍ ସାଙ୍ଗେ ଚନା। ଆଉ ଇଟା ନା ମୁଇଁ ସକାଲେ ପଇଡ଼ ପାନି ପିଇଥିଲି ବେଲେ ନା, ତାର୍ ମଲେଇଟା ନାଇଁ ଖାଇଥି ବେଲେ ଏଟା ଖାଇ ଦଉଛେଁ ଆଜନି, ମତେ ବହୁତ ବଢ଼ିଆ ଲାଗ୍ସି। ଯେନ୍ ପତଲାଟେ ଗୁଟେ ନାଇଁ ବାହାରସି କେ, ଖାଇବାର୍କେ ପୁରା ଟେଷ୍ଟି। ତ ଖେଇ ଖୁଆ ଦେଲି, ତାପରେ ଚାଲ, ପିଠା ବି ହେଇଗଲାନ ରେଡ଼ି, ଥାଲିନ ବାଢ଼ି କରି ତାଙ୍କୁ ଦେଇଦେମା। ଏମାନେ ବି ହରବରେଇ ବସିଥିଲେନ। ଇଥର ଜଲ୍ଦି ଦୁକାନ ଯାଏସନ୍, କାଏଁ ଖରା ମାସ୍ ହେଲା ନା, ଜଲ୍ଦି ଦୁକାନ ଯିବାର୍ ହେସି। ଶୀତ୍ ମାସ୍ ହେଲେ 9 ବାଜି ଯାଏସି, ଆଉ ଖରା ମାସେ 8, 8:15, 20 ତକ୍ ପଲେଇ ଯାଏସନ୍ ନ। ତ ଦେଖ, ପିଠା ଗୁଟେ ରେଡ଼ି ହେଇଗଲା, ଆଉ ଚନା ତାଙ୍କୁ ଦେଇଦେମା। ଆଉ ଗରମ ଗରମ ଗୁଟେ ଗୁଟେ ଦଉଥିମି, ଆଉ ଗୁଟେ ଗୁଟେ ଖାଉଥିବେ, ହେନ୍ତା କରିଦେମି, ଭଲ୍ ଲାଗ୍ସି ନା ହେନ୍ତା କରି ଖାଏଲେ। ତ ଏନ୍ତା ଥିଲା ମୋର୍ ଛୋଟେ ବ୍ଲଗ୍ ଗୁଟେ। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ତ ଦେଖା ହେବା ନେକ୍ସଟ ଭିଡିଓରେ।